ହଁ, ଲାଠେ ବେଲ୍ ହେଲାନ, ଯାଏସି, ପେଟେ ମୂଷା ରଙ୍ଗୁଛେ। ଦାଦା ଜୁହାର। ଜୁହାର ଭାଇ, ଜୁହାର। ଖେତେ ଯାଇଥିଲ କେଁ? ଆର୍ କେନ୍ତା ବର୍ଷ ଚାଷବାସ? କାଣା କହେବ ରେ ବାବୁ, ଇ ବର୍ଷ ଚାଷର କଥା। ତୁଇ ତ ଜାନିଛୁ ଆମର୍ ଘରର୍ ପରିସ୍ଥିତି ଟିକେ ଖରାପ୍। ଠିକ୍ ସମୟତି ୟୁରିଆ DAP ଟିକେ ଦେଇ ନାଇଁ ପାରି ଯେ ଧାନ୍ ଗଛଟା ବଢ଼ି ନାଇଁ ପାରଲା, ବସିଗଲା। ହେନ୍ତା କଥା ବଲ୍। ଆର୍ କାଏଁ ସେ? ଯେ ଦାଦା, କଥା ପଦେ କହେମି, ଦୁଃଖ୍ ନାଇଁ କରବୁ। ଦେଖ୍, ଆଜିକାଲି ତ କେହି ବି କମ୍ପୋଷ୍ଟ ଖତ୍କେ ବ୍ୟବହାର୍ ନାଇଁ କରବାର୍ ନା। ହେ ଗୋବର୍ ଗୁବଡ଼ା ଖଣେ ରଚେ ପକାଲେ ସିନା ହେବା। ଜମିନେ ଖାଲି ରାସାୟନିକ ସାର୍ ଡାଲଲ, ଆଉ ମାଟିକେ ଲାଞ୍ଚୁଆ ବନେଇଦେଲ ନା। ସତ୍ କଥା ପଦେ କହେଲୁ ରେ ବାବୁ, ହେଟାକେ ମୁଇଁ ଦୁଃଖ୍ କରବି କେଁ? ହେଲେ କାଏଁ କରବୁ? ଆଜିକାଲି ପରେ କିଛି ଲାଞ୍ଚ ନାଇଁ ହେଲେ ନାଇଁ। ମଣିଷ ଲାଞ୍ଚୁଆ, ଦେବାଦେବୀ ଲାଞ୍ଚୁଆ, ଇ ମାଟି ବି ଫେର୍ ଲାଞ୍ଚୁଆ ହେଲାନ। ହଉ ବାବୁ, ମୁଇଁ ଯାଏସି, ପେଟ୍ ବି କଁ କାଁ କଲାନ ହୋ। When you feel it's hopeless, when you think that you lost, oh, I will take your hand and we'll rise up from the dust. ଦେଖ୍, ଯିବା ଦରକାର। ଖାଲି ମୋବାଇଲ, ମୋବାଇଲ, ମୋବାଇଲ। କେନ୍ କାମ୍ ନାଇଁ, ଦାମ୍ ନାଇଁ, କେନ୍ ବାରିଆଡ଼େ ଯିବି କି ଡୁଲିଆଡ଼େ ଯିବି, କିଛି ନାଇଁ। ସବୁ ତମର ଭୁଲ୍। ବେଟା ରାମୁ, ରାମୁ। ଇଟାକେ କହେସନ୍ ପିଲା। ସେ ଯେ ଘରର୍ ଖାଇ ଖାଇ ଅନ୍ନ ଧ୍ୱଂସ କରୁଛେ। ବେଟା, ପାଣି ପୁଣା ସବୁଥି ଦେଲୁ ତ? ହଁ ବାପା। ମୋର୍ ଲାଡ଼ଲା ବେଟା। ଚାଲ୍, ଘରକେ ଯିବା, ପେଟ୍ କାନ୍ଦଲାନ। ଜିତ୍, ଜିତ୍, ଆ ଖାଇବୁ। ଯାଉଛେଁ। ଇ ପଖାଲ୍, ଇ ଶାଗ୍ ଭଜା, ଆଉ ଇଟା କାଣା ଇଟା? ଶୁଖା ପୋଡ଼ା। କିଏ ଖାଏବା? ଭାତ୍ ସାଙ୍ଗେ ଚିକେନ୍ କି ମଟନ୍ ଟିକେ ନାଇଁ କରି ପାରଲ? ଖ ତୁମେ ଖ, ମୁଇଁ ନାଇଁ ଖାଏ। ଏ ବେଟା, ବେଟା, ବେଟା ଜିତ୍। ନାଇଁ ଖାଏ କହିଲି ଯେ। ଖା ବେଟା, ଖା। ବାବା, ବାବା, ପଇସା ଦେ। ପଇସା କାଁ କରବୁ? କହେବା ଜରୁରୀ କେଁ? ଦେବୁ କି ନାଇଁ? ନାଇଁ ତ ମୁଇଁ ଚାଲଲି। ର ବେଟା, ର। ମତେ ବାହାରକେ ଟିକେ ନେଇଯା। ହ୍ୟାଲୋ, କାଁ ହେଲା ରେ? ରହ। କାଣା ଗୁରୁ, ବିନା ଖାଇଲା ବେଳେ ଧମକା। କାଣା ହେଲା? କାହିଁ ବାହାରଲୁ? ଡକ୍ଟର ଦାଦା, ଜୁହାର। ତମର ପାଖେ ତ ଯାଉଥିଲି, ବାପାର ଦେହ ସଡନ ଖରାପ, ଘରକେ ଟିକେ ଯିମା ଦାଦା। ମୁଇଁ ତ ଆର୍ ଜଣେ ପେସେଣ୍ଟ ପାଖକେ ଯାଉଛେଁ। ମନା ନାଇଁ କର ଡକ୍ଟର ଦାଦା, ତମର ଗୋଡ଼ ଧରୁଛେଁ, ହାତ ଯୋଡୁଛେଁ, ଦୟା କର ଟିକେ, ଦୟା କର। ଆରେ, ରହ, ରହ, ହଉ, ଯିମା ଚାଲ୍। ରାମୁ। ହଁ ଡକ୍ଟର ଦାଦା। ଜର୍ ଟିକେ ଅଛେ। ଇ ପାରାସିଟାମଲଟା ଖାଇବାକେ ଦେ। ଆର୍ ଗ୍ୟାସଟା ଆର୍ ଗୁଟେ ପେସେଣ୍ଟ ପାଇଁ ନଉଥିଲି, ଠିକ୍ ଅଛେ, ଇଟା ବି ରଖି ପକା। ବାକି ମେଡିସିନ ଲେଖି ଦେଉଛେ। ଆଣିକରି ଠିକ୍ ଟାଇମରେ ଖାଇବାକେ ଦେବୁ। ହଉ। ହଉ, ମୁଇଁ ଆସୁଛେଁ, ଠିକ୍ ଟାଇମରେ ମେଡିସିନ ଖାଇବାକେ ଦେବୁ। ହ୍ୟାଲୋ, ହ୍ୟାଲୋ, ଦେଖ ବାବୁ, ତୁଇ ଯେନ୍ ମେଡିକାଲ ବାହାନାରେ ମୋର୍ ଠାନୁ 30,000 ଟଙ୍କା ନେଇ ମୋବାଇଲ ଗେମ୍ ଖେଲିଛୁ, ତୁଇ ଆଜି ଆଜି କାଲି କାଲି ବୋଲି ଗହଲଉଛୁ, ଏ ଠିକ୍ ନି କରବାର୍। ଆଜି ସନ୍ଧ୍ୟା ସୁଦ୍ଧା ଇମିଡିଏଟଲି ପଇସା ପଠା, ନାଇଁ ତ ତୋର୍ ଘରକେ ଯିବାର ପକ୍କା ଏ। ହଉ, ରହିଲି। ହଁ, କରିଦେଲା ବୋ। ୟେସ୍। ବୁଢ଼ା ପାଖେ ଯିମି, ଆଧାର ମାଗମି। ବୁଢ଼ା ଆକାଉଣ୍ଟ ତ ଆଧାର ଲିଙ୍କ ଅଛେ, ପଇସା ଉଠାମି, ସବ୍ ଦେଇଦେମି, ଦେଇଦେମି, ସବ୍ ଦେଇଦେମି। ୟେସ୍। ବାପା, ଆଧାର କାର୍ଡ ଦେ। ଦେ, ଆଧାର କାର୍ଡ ଦେ। ଆଧାର କାର୍ଡ, ଆଧାର କାର୍ଡ ଦେ। ଆଧାର କାର୍ଡ ଦେ, ଦେ। ଆଧାର କାର୍ଡ ଦେ। ବାପାର୍ ଦେହ ଠିକ୍ ନାଇଁ, ହେନ୍ତା ନି କର୍। ହାଁ? ଚୁପ୍! ନାଇଁ ଦାଦା ନାଇଁ, ତୋର୍ ଗୋଡ଼୍ ଧରୁଛେଁ, ବାପାର୍ କଥା ଟିକେ ବି ଚିନ୍ତା କର୍। ହାଁ? କିଏ ବେ ତୁଇ? ତୋର୍ କିଛି ଠିକାଣା ନାଇଁ। କେନ୍ ରାସ୍ତା କଡ଼େ ପଡ଼ିଥିଲୁ? ତତେ ମୋର୍ ବାପା ମା ଆଣି ପାଲି ପୁସି ବଡ଼୍ କଲେ, କାଣା କରବି କାଣା ନାଇଁ, ତୁଇ ମତେ ପାଠ ଶିଖାବୁ? ହାଁ? ଏଟା ତୁଇ କାଣା ହଉଛୁ? ତୋତେ ଆର୍ ପାରି ନି ହେଲା ନା। ଜାନବୁ ଯେ ତୋର୍ କର୍ମର୍ ଫଲ୍ ବହୁତ୍ ଜଲଦି ମିଲବା। ଦେଖ, ହେ ରାଘବର୍ ପିଲାକେ ଦେଖ, ଡକ୍ଟରଟେ ହେଇ କେଡ଼େ ବଡ଼ ଲୋକ୍ ହେଇଗଲା। ତୁଇ ମୋବାଇଲ୍ ଗେମ୍ ଆର୍ ମଦ ଖାଲି ପିଇଲୁ। ନେଇ ହେତା କେଁ? ଗୁଟେ ବୋଲି ପିଲା, ଏସ୍ କରି ପାଠ୍ ପଢ଼ଲା। ତାର୍ ବାପା ଟଙ୍କା ଖର୍ଚ୍ଚ କରି ପାଠ୍ ପଢ଼ାଲା ଆଉ ଚାକରି ବି କିଣିଲା ସରକାରନୁ। ତୁଇ ବୁଢ଼ା କାଣା କରିଛୁ ମୋର୍ ଲାଗି? ମତେ +2 ତକ୍ ପଢ଼ାଲୁ ଯେ କାଣା ଉନ୍ନତି କରିଦେଇଛୁ? ମୁଇଁ ବଡ଼ ଲୋକ୍ ହେଇଥିତି, ହେଲେ କାଣା କରମି? ମତେ ତ +2 ତ ରଖିଦେଲୁ। ଆଜିକାଲି +2 ପିଲା ଗଦା ଗଦା। ପାଠ ପଢି ଚାକିରି କରବାର ଅଛି ବେଲେ ଟଙ୍କା ଦରକାର, ଟଙ୍କା। ଖର୍ଚ୍ଚ କରି ପାଠ ପଢବ ଆଉ ଟଙ୍କା ଦେଇ ଫିର ଚାକିରି ଖୋଜବ। ହେଁ? ବେଶୀ ହେଇଗଲା। ମୋର୍ ଜିଦ୍ ମାନେ ଜିଦ୍। ମତେ ଟଙ୍କା ଦରକାର, ଟଙ୍କା। ବାବା, ବାବା। ନାଇଁ ଦାଦା, ତୁଇ ମତେ ଯାହା କହେଲେ କହ, ବାପାକେ ହେନ୍ତା ନାଇଁ କର। ହେଁ? ମୋର୍ ମନକେ ବିଚରେସୁ। ହେନ୍ତା ହିଁ ମୋର୍ ମନ ଗରମ ଅଛେ, ତତେ ତ। ଇଟା ମୁଇଁ କାଣା କରିଦେଲି? ରାମ, ରାମ, ରାମ। ହେ ଭଗବାନ, କାଣା କଲୁ? ଲଠା, ବେଇମାନ, ବଦମାସ, ଯେ ମୋର୍ ପାଖେ ପାଖେ ରହି ଘର ଦୁଃଖ ସୁଖ ଥିଲା, ତାକେ ତୁଇ ମାରିଦେଲୁ। ତୁଇ କିଛି, ତୁଇ। ବାପା, ବାପା, ରାମୁ, ରାମୁ, ବାପା, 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 ବାପା! ତୁଇ ଠିକ୍ କହିଥିଲୁ ବାପା, ମୋର୍ କର୍ମର୍ ଫଲ୍ ମତେ ମିଲିଗଲା। ମା ନା ବାପା ନା କିଏ, ଏକ୍ଲା ହେଇଗଲି ବାପା, ଏକଦମ୍ ଏକ୍ଲା। ଇ ମୋବାଇଲ, ଇ ମଦ୍ ମତେ ଏତେ ତଳକେ ନେଇଗଲା। ଛି, ଛି। ନାଇଁ, ମୋର୍ ଆଉ ଜିଇଁବାର କେନ୍ସି ଅଧିକାର ନାଇଁ। ନାଇଁ, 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 ନାଇଁ ବାପା। କର୍ମର ଫଳ ମତେ ମିଲି ସାରିଲାନ, କିନ୍ତୁ ହାରିଗଲି ବୋଲି ସୁଇସାଇଡ୍ କଲେ କିଛି ଲାଭ ନାଇଁ। ଜବରଦସ୍ତ ଇ ଜୀବନକେ ନାଇଁ ମାରବା କଥା। ମୁଇଁ ଦେଖାଇ ବାପା, କମ୍ ପାଠ ପଢ଼ି କରି ବି କାଣା କରି ହେବା ଯେ ମୁଇଁ କରି କରି ଦେଖାମି। ଆଇଜ ନୁ ନା ମୋବାଇଲ ଗେମ୍, ନା ମଦ, କିଛି ନାଇଁ। No, never. हम भी किसी से कम नहीं।